ହ୍ୟାଲୋ ସାଙ୍ଗମାନେ, ଜୟ ଜଗନ୍ନାଥ। ତ ମୁଇଁ ଆଜି ଦେଖେଇବି ଗୁଟେ ଚାଷୀ ପିଲାର ଜୀବନ କେନ୍ତା କଟେ। ତ ମୋର୍ ବାପା ଆଜି ସକାଳୁ ସକାଳୁ ଉଠିକିରି ମତେ କହେଲା କି ଆଉ ମୁଇଁ ବିଲ୍କେ ଯିବି ଆଉ ତୁଇ ବାଡ଼ିର୍ କାମ୍ କରବୁ। ତ ମୁଇଁ ଫେର୍ ଦୂର୍ ମାରିକିରି ଘରର୍ କାମ୍ ସାରିକିରି ବାଡ଼ି ଆଡ଼େ ବାହାରି ପଡ଼ଲି। ଦେଖି ପାରୁଥିବେ, ବାଡ଼ିରେ ସବୁ କଲରା ଲଗେଇବାର ଥିଲା, ତ ଖତ୍ ଖୁତା ଦେଇକିରି ମାଟିକେ ମସ୍ତ କରି ମିକ୍ସ କରିଦେଲି। ତାରପରେ କଲରା ମଞ୍ଜି ନେଇକିରି ଆଇଲି, ଏଟା ଦେଖି ପାରୁଥିବେ କଲରା ଆଜ୍ଞା ମଞ୍ଜି। ତାରପରେ କଲରା ମଞ୍ଜି ଲଗେଇ ଲୁଗା ଦେଲି ସବୁ। ଇଆଡ଼େ ଲଗେଇଲି, ଅଧା ଏଠି ଲଗେଇବାର ଅଛି, ତାପରେ ସେ ସାଇଡ଼୍ ଆଡ଼େ ବି ଅଛି। ମୁଇଁ ଭାବୁଥିଲି ଆଜି ଏକଲାରେ ମୁଇଁ କାମ୍ କରବାକେ ପଡ଼ବା ସବୁ, ତ ମୋର୍ ଭୁତିଆର ଫେର୍ ଦୁଇଟା ଫ୍ରିରେ ମିଳିଗଲେ, ଆସିଗଲେ। ଦେଖିପାରୁଥିବେ, କାମ୍ କୁମା କରି ଲାଗିନା ଟିକେ। ବଡ଼ଟା ତ ଟିକେ ଟିକେ ଖତ ଖୁତା ଆଣିଦେଲା, ସାନଟା ତ ଗଛ ଖାଲି ମାଡ଼ି ମୁଡ଼ା ଲାଗଲା ଆଉ। ସେ ପାଖେ ପାଖେ କାମ୍ କହିଲେ କାମ୍ କମ୍, ବଢ଼ଉଛନ୍ ବେଶୀ ଆଉ। ଇଆଡ଼େ ନାଇଁ ବୋଇଲେ ସିଆଡ଼େ ମାଡ଼ି ମୁଡ଼ା ଦେଲେ। ତାପରେ ହେଠୁ ଇଆଡ଼େ ରୁମା ଥିଲା, ସେଟା ଲଗା ହେଇଥିଲା ଆଗରୁ ଯେ ଭଲସେ ବାହାରି ନାଇଁ, ଇଆଡ଼େ ସିଆଡ଼େ ହେଇଯାଇଥିଲା, ମାନେ ଅଧା ଅଧା ବାହାରିଥିଲା। ତାକେ ଡେଗେଇ ଡୁଗାକିରି ଏକାଠି ଲାଇନ୍ରେ କରିକି ଗୁଆଁର ଲଗା ହେଇଛି। ଦେଖିପାରୁଥିବେ, ଏପଟେ ଏଇପଟେ ବାଦାମ ଲଗା ହେଇଛି। ଏଗା ରୁମା ଡେଗେଇଲି ଯେ ଖରା ଲାଗି ଝାଉଁଳି ଯାଇଛି। ଦେଖିପାରୁଥିବେ, ଗୋଟେ ସାଇଜ୍ରେ ସିରିଏଲ୍ ଲଗେଇଦେଲି ଆଉ ଲାଇନ୍ରେ ଇଆଡ଼େ ସିଆଡ଼େ ଥିଲା ବେଳେ। ତାରପରେ ସେଇ ସାଇଡ଼୍ ଆଡ଼େ ଇଆଡ଼େ ମକା ଲଗା ହେଇଛି। ଦେଖିପାରୁଥିବେ, ଏଇଟା ମକା ଗଛ। ଇଆଡ଼େ ଏଇଠି ବାଦାମ ଲଗା ହେଇଛି, ଚିନା ବାଦାମ କମ୍ ଲଗା ହେଇଛି, ମାନେ ଟ୍ରାଏଲ୍ ଲାଗି। ଯଦି ଭଲ୍ ବାହାରିଲେ ନେକ୍ସଟ ଇୟର୍ ବେଶୀ ଲଗେଇବା ବୋଲିକି ଟେଷ୍ଟ ଲାଗି ଲଗା ହେଇଥିଲା ଯେ ଏକ୍ସପେରିମେଣ୍ଟ କରାହେଇଛି। ହେଲେ କାଁ ହେବା, ଏ ତ ଘାସ ମାନେ ତ ସବୁ ତାକେ ଖାଇଦେଲାନି ଆଉ ଜଙ୍ଗଲ ହେଇଛି। ତାପରେ ଫିର୍ ଭର ଭର ମୁଇଁ ଘାସ ଘୁସାକେ ବାଛି ବୁଛା ଲାଗଲି, ସଫା କରିଦେଲେ, ଆଉ ଥରେ ଖୁସେଇକିରି ସାର୍ ସୁରା ଟିକେ ଦେଇଦେଲେ ଭଲସେ ହେବା ବୋଲି ଭାବୁଛେ। ଦେଖାଯାଉ କେନ୍ତା ଫଳବା ଯେ, ଟ୍ରାଏଲ୍ ତ କରାହେଇଛି। ତାରପରେ ଦେଖିପାରୁଥିବ, ଖରାରୁ ପୁରା ଝାଳରେ ଭିଜି ଗଲିନି ହୋ। କାଏଁ କରବ, ଚାଷୀ ଘରର ପିଲା ଆଉ, ଖରା ହଉ କି ବର୍ଷା ହଉ, କରବାକେ ତ ପଡ଼ବା। ଖରାକେ ଆଉ ଡରଲେ ହେବା କି? ମେହନତ କା ଝାଳ ବାହାରି ଯାଉଛି, କାଏଁ କରବ, ଫିର୍ ବି କରବାକେ ପଡୁଛି। ତାପରେ ଇଆଡ଼େ ମୋର୍ ଥିଲା ଭେଣ୍ଡି ଲଗା ହେଇଛି। ଭାବୁଥିଲି ଆଜିର୍ କାମ୍ ସରିଗଲା, କିନ୍ତୁ କାଏଁ କର୍ମା, ଭେଣ୍ଡି ଭୁଣ୍ଡା ଲଗା ହେଇଛି ଯେହେତୁ ତାକେ ବି ଖୁସେଇବାର୍ ଅଛି, ମନେ ପଡ଼ଲା ହେଠୁ ଖୁସେଇ ଖୁସା ଲାଗଲି। ଦେଖିପାରୁଥିବେ, ବାଇଗଣ ଅଛି। ତାରପରେ ହେଠୁ ଖୁସେଇ ସାରିଦେଲି ଭେଣ୍ଡିକେ। ଏଇ ସାଇଡ଼୍ ଆଡ଼େ ବାଇଗଣ ଅଛି ଏଇଗା।